ବଜା, ବଜା। Hey guys, everybody, it's RX Boy, new new vlog, baby. ତ ଗାଇସ୍, ଫାଇନାଲି ଆଜି ଆମର ହୋଲି ଦିନ। ଦେଖ, ପୁରା ଫୁଲ ମସ୍ତି ହଉଛେ। ଏଣ୍ଡ ଆକେ ପୁରା ଏସ୍ କର। ତ ଗାଇସ୍, ଫାଇନାଲି ବହୁତ ଏସ୍ କରା ହଉଛେ। ଦେଖ, ଆକେ ପୁରା ମସ୍ତି ଲାଗବା। ଚାଲ। ଆରେ ଆମର ପିଲାମାନେ ସାଙ୍ଗସାଥି ହେଇକରି, ଏକ ମେଳନ ହେଇକରି। ସାଥି ସାଥି ହେଇକରି ରହିମା ପିଲାମାନେ। ଆରେ ପିଲାମାନଙ୍କୁ ଦର୍ଶନ ଧରିବ ତ ଖେଳ କରି ନମସ୍କାର। ବଜା, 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 ଟିକେ ବଜା। ଚାଲ ବୋ। ଇଛେନ୍ ବାବୁ ଦେଲା କେଜେ, ଯା। ହଁ, ନିଶା ହେଲା। ହଁ, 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 ହଁ। ଯାଇଥିଲି ଟିଙ୍ଗୁ ସାହି, ତାର ମାକେ ପରେ ଦେଲି ଖାଇ। ହ୍ୟାଲୋ ଗାଇସ୍, ସୋ ଫାଇନାଲି ଏଟା ଆମର ମସ୍ତି ଟାଇମ୍ ପୁରା। ଟୋଟାଲ ଗ୍ୟାଙ୍ଗ ପୁରା ମସ୍ତି ଟାଇମ୍ ଆମର ପୁରା। ଦେଖ, ପୁରା ସବୁ ଆମର ଗ୍ୟାଙ୍ଗ ପୁରା ସବୁ ଅଛନ୍। ସବୁ ଆମର ଗ୍ୟାଙ୍ଗ ସବୁ ଅଛନ୍ ଏଟା। ବୌଦ୍ଧକୁ ଯାଇଥିଲି କଚେରୀ କାମ ସାରି କରି। ଭୁଲ ନାଇଁ ହୁଏ। ଶିବଙ୍କର ସେବା ପାଇଁ ଏବେ ଧାଉଁଛି ମୁଇଁ। ବଜାବୋ ଏ, ବଜାବୋ ଟିକେ। ଏ ଭାଇ, ବଜାବୋ। ଦେ, ଦେ, ବଜାओ ଯା। ଆବେ। ଟୋଟାଲ ଆମର ପୁରା ଗ୍ୟାଙ୍ଗ ପୁରା ସବୁ ଅଛନ୍ ଏଟା ପୁରା। ପୁରା ଫୁଲ ମସ୍ତି ହଉଛେ ଆଜି ପୁରା। ଏ ଅନ୍ୟାୟକାରୀ ପରାଧୀ ଅଛନ୍ ଯେ, ଓହୋ, ହୋ, ହୋ। କେନ୍ତା କରବା କଥା ହେନ୍ତା ଲୋକ୍? ଆରେ, ପଥରଟେ ମାରି ଯିବା ବୋଲିକିରି, ବାଜି ଯିବା ବୋଲିକିରି ଗୁଟେ ବି ଭାବନା ଅଛେ କି ନାଇଁ? ତୁମେ ନା ଠିଆ ହେଇଛ, ମୁଇଁ ଇଟାକେ ମାରୁଛ, ତୁମକୁ ପାଇଲେ କେନ୍ତା ହେବା? କାହାକେ ମୁଇଁ ମାରମି ତାକେ, ସେ ଜାଣା ବି ହେଲେ ହେଇଥାଉ। ଏ, ହାପି ହୋଲି ବୋଲ ସବେ, ହାପି ହୋଲି ବୋଲ ସବେ। ହାପି ହୋଲି। ହାପି ହୋଲି।